ଏ ଜୟଶ୍ରୀ। ଶଲା ଉଦଲିଆ ଉଦଲି ବାଙ୍ଗ୍ଲା କେ। ଦେଖ, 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 ମୁଇଁ ଜାଣେ ଭାବୁଥିଲି ହେଇଟା ହିଁ ହେଲା। ବିଲକୁଲ ହେବା। କାଁ ପିନ୍ଧିଛୁ କହ ତ ଇଟା, ହେଁ? ଇଟା କାଁ? ଭାବୁଥିଲି କି ନି, ମୋର୍ ସାୟା ପିନ୍ଧିକି ଭାଗିଛେ ଇ, ମୋର୍ ପୁଅ, ଘର୍ ପୁଅ ନି ହେଲେ। ସାୟା ଏ। ଭଲସେ ଦେଖ। ସାୟା, ମୁଇଁ ମଦ ନି ପି, ତୁଇ ମଦ ପିଇଛୁ। ଭଲସେ ଦେଖ, ଜିନ୍ସ ପେଣ୍ଟ ଏ। ନୋ, ନୋ। ମୁଡ୍ ଗରମ ନି କର, ହେଲା? ଚାଲ, ଜଲଦି ଚାଲ, ଘରକେ ଚାଲ। ତୋର ବତର ବର ହଉଛେ। ଶୁନ୍ ତ, ସେ ଗଣେଶର ଗର୍ଲଫ୍ରେଣ୍ଡ ଧୋକା ଦେଇଦେଲା। ତ ମୁଇଁ କାଁ କରମି? ଗଣେଶର ଗର୍ଲଫ୍ରେଣ୍ଡ ଧୋକା ଦେଇ ଦେଇଛେ, ସେ ତକେ ମଦ ଟିକେ ପିଆବାର କେ ପଡ଼ବା। ତ ମୁଇଁ ଠିକା ରଖିଛେଁ ସବକର୍। ଶୁନ୍ ତ, ମୁଇଁ ତତେ ଯେନ୍ ପରଦିନ ଚପଲ ଘିନବାର ଲାଗି 200 ଦେଇଥିଲି। ଆଚ୍ଛା, ତୁଇ ଦେଇଥିଲୁ? ହଁ, ଏ 200 କେ ଦେ। ମୋର୍ ଶ୍ୱଶୁର ବୁଢ଼ା ନେଇଥିଲା। ଏ, ତୋର୍ ଶ୍ୱଶୁର ମୋର୍ ବୁଆ ଏକା ନୁହେଁ। ମଦ ପିଆବାର କେ ପଡ଼ବା। ଏ 200 କେ ଦେ। ଆଚ୍ଛା, ତତେ 200 ଟଙ୍କା ଦରକାର ତ? ପୁରା ଦରକାର ଭାଇ। ର, ର, ନେଇକିରି ଆଉଛେ, ହେଲା? ଧୋକା ପାଇଲେ କେନ୍ତା ଲାଗ୍ସି? କେତେ 200 ଦବୁ କି ତୋର୍ ବି ଆଡଜଷ୍ଟ କରବୁ? ମୁଇଁ ଦଉଛେ ତ, ର। ହେ ଭଗବାନ, 400 ଦେଇ ଦେ ତ ପାଟ ଜାଗାଟେ ଫୁଲଟେ ହେଇଯାଉ। ଗଣେଶ ବି ଖୁସ୍, ମୁଇଁ ବି ଖୁସ୍, ତାର୍ ଗର୍ଲଫ୍ରେଣ୍ଡ ବି ଖୁସ୍। ଇଟା ବାଞ୍ଚିଛେ, ଜିତା ନି ଦିଏ, କାଲ୍ ସକାଲେ ଫେର୍ ପିଇବି। ନାଇଁ କି? ଦେ। ଦେମି ତ? ମାଲ୍ ଛାଡ଼। ଆଇଡିଆ ଟିକେ ଏଇଦି। ମାଲ୍ କ୍ୱାଲିଟି ତ, ମାଲ୍ ଛାଡ଼ ରେ। ଆରେ ଏଇଦି ତ। ମାଲ୍ ଛାଡ଼। ଦେମି ତ? ଆରେ ଜଲଦି ଦେ, କାଉଣ୍ଟର ବନ୍ଦ କରିଦେବା। ଏ ବାବୁ, ଏ ବାବୁ, ଏ ବାବୁ। ତୋର୍ ଲାଗି ସବୁ କିଛି ହେଇଛେ ରେ ସୁବ୍ରତ, ତୋର୍ ଲାଗି ମୋର୍ ଘରଟା। ଏ ସୁବ୍ରତ। ତୋର୍ ଲାଗି। ଗୁଟେ ଜିନିଷ କହ, ତମେ ମାର୍ ଟିକେ ଖାଉଛ, ମୁଇଁ ଆଉଛେ। ତୁଇ କାଣା କଲେ କଲେ? ତୋର୍ ଲାଗି ସବୁ ହେଇଛେ, ତୋର୍ ଲାଗି ହେଲା। ତୋର୍ ଲାଗି ସୁବ୍ରତ ହେଇଛେ। ତୁଇ କାହିଁ ଯାଉଛୁ, ହାଁ? ତୁଇ କାହିଁ ଯାଉଛୁ? ତତେ ଛାଡ଼ିଦେମି? ତୁଇ ପିଇ ଆଇକରି ଡେଲି ନା ଧନ୍ଦା କରୁଛୁ, ହାଁ? Oh no! Daily daily ଘରକେ ଆଉଛୁ, ମଦ ପିଇକରି, ହାଁ? ମୁଇଁ କିଛି ନାଇଁ କରି। କିଛି ନାଇଁ କରି, ଏ ବାବୁ। ତୁଇ ହାଁ? ତତେ ତ, ତତେ ତ। ମତେ ପିଟଲୁ, ପିଟଲୁ, ମୋର୍ ଦଦାକେ ହାତ ଲଗେଇକରି ଦେଖା। ଦେଖା। ଏ, ଥରେ ପିଟଲୁ କାଁ ହେଲା? ଆଉ ଥରେ ମୋର୍ ଦଦାକେ ହାତ ଲଗେଇକରି ଦେଖା। ତୋର୍ ଗତାକେ ପିଟ, ମୁଇଁ କାଁ କଲି ରେ ମା? ଏ, ଏ ବାବୁ, ଏ ବାବୁ। ଶୁନ୍ ତ, ମତେ ପିଟୁ ଚଲୁଛେ, ମୋର୍ ଦଦାକେ ହାତ ଲଗେଇକରି ଦେଖା। ଏ, ତୋର୍ କନିଆ ନୁ ତୁଇ ମାର୍ ଖା, ମୁଇଁ ଯାସି ରେ। ଏ ଦଦା ସାଙ୍ଗେ ଖାଇମା। ଏ ବାବୁ, ଏ ମାଗୁ, ଏ। ଘଇତା ଆରୁ ଗଣସୁଆ, ହାଁ? କାଣା କହିଲୁ? ମୁଇଁ ତତେ ଡରସି? ଗଣସୁଆ ଏନ୍ତା ଘଇତା, ଏନ୍ତା ଘଇତାଟେ ପାଇତି କାଁ ରେ? ଗଣସୁଆ କାଁ କହିଲୁ ମତେ? ହାଁ? କାଁ କହିଲୁ? କୁକୁରେନ୍, ହାଁ? କୁକୁରେନ୍, ମୁଇଁ ନିଜକେ ନିଜେ କହିହେଲି। ମୁଇଁ ଶାଢ଼ୀ ପିନ୍ଧଲି ଯେ ତୁଇ କହିଲୁ କି ସୁନ୍ଦରୀ ହେଇକରି ଥା, ଘରେ ଥା, ଦେଖି ଆଏସନ୍, ଜିନ୍ସ ପ୍ୟାଣ୍ଟ ଆନି ଦେଲୁ ପରେ ପିନ୍ଧ କହିକରି। ଆଚ୍ଛା, ତୋର୍ ସାଙ୍ଗରେ କହୁଛୁ, ହାଁ? ତୋର୍ ସାଙ୍ଗରେ କହୁଛୁ? ହାଡ଼ ଭାଙ୍ଗି ଯିବା। କି ନାଇଁ, ମୋର୍ ମାଇଝିଟା ମଲ ଝଲ ରେ, ହାଁ? ହାଁ? ଜିନ୍ସ ପ୍ୟାଣ୍ଟ ପିନ୍ଧିଛେ ବୋଲିକରି। ଏ ମା, ତୋତେ ଜୁହାର କରୁଛେଁ ମା, କସମ କିହେ ନି ଦେଖବାର୍ ତ। କିହେ ନି ଦେଖବାର୍। ଜୁହାର କରୁଛେଁ, ମୋର୍ ସରି, ଭୁଲ ହେଇଗଲା। ଆଉ କେବେ ଏନ୍ତା ନି କହେ। ମନ୍ ଲାଗଲେ ଘାଏ ଘାଏ କହୁଥିବି। ଏ, ନି, ମାନେ ନି କହେ ମା, ତୋତେ ମୁଇଁ ଜୁହାର କରୁଛେଁ, ମୋର୍ କଥାକେ ଟିକେ ବୁଝ ବା। ଆଜକା ଜାଣା ହେଲା, ହେଲା। ଶୁନ୍ ରେ ଗଡ଼ସୁଆ, ଆଜକା ତ ବାଡ଼ି ଥି ପିଟଲି। ଆଉ ଥରେ ଯଦି ଦେଖିଛେ କି ନି, ଚପଲ ଛିଡ଼େଇ ଦେମି, ଜାନଲୁ?